ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା ରନ୍ଧା ଘରୁ, ବିରି ବରା କରାନୁ ଷ୍ଟାର୍ଟ କରୁଛେଁ। ଆଉ ଆଜି ଦେଖ, ଇଟା କୁବି ଶାଗ୍ ରାନ୍ଧମି। ଆଉ ଏଟା ଚାଉଲ୍ ପିଠଉ ଥିଲା ବେଲେ ବାବୁଲ୍ ବରା ବେଲା, ତାର୍ ଲାଗି ବରା କର୍ମି। ଆଉ ଫେର୍ ତାର୍ ବାପାର୍ ଲାଗି ରୁଟି କର୍ମି। ମୋର୍ ପେଟ୍ ଭଲ୍ ନାଇଁ ଲାଗ୍ବାର୍, ଛାନ୍ଲାଟା ନାଇଁ ଖାଏଁ ବୋଲଛନ୍। ତ ଇଟା କରୁଛେଁ, ଆଲୁ, ଫୁଲକୁବି, ପୁଟଲ୍ ଯୁଡ଼େ ବି ଥିଲା ମିଶେଇ ନେଇଛେଁ। ଆଉ ବାଇଗନ୍ ସବୁ ମିଶେଇ କରି ଇଟା ତରକାରୀ କରୁଛେଁ, କୁବି ଶାଗ୍ ରାନ୍ଧମି। ଆଉ ଦାଏଲ୍ ତ କମ୍ପଲସରି ଏ, ହେଟା ଆଉ କାଣା କହୁଥିମି। ଭାତ୍ ଦାଏଲ୍ ତ କମ୍ପଲସରି ଏ, ସମସ୍ତେ କରସନ୍। ତ ଇଟା ଆଜିରଟା ଇଟା ଏ। ଆଉ ଏଟା କରୁଛେଁ ଫେର୍ ରୁଟି ତାର୍ ବାପାର୍ ଲାଗି, ଦୁଇ ଜଣକେ ଦୁଇଟା ଟିଫିନ୍। ପେଟ୍ ଭଲ୍ ନାଇଁ ଲାଗ୍ବାର୍ ବଏଲେ ବେଲ୍କେ ନାଇଁ କଲେ ବି ନାଇଁ ହୁଏ। ଆଉ ବାବୁ ଡେଲି ଇଟଲି ଚକେଲ୍ କରୁଛନ୍, ନାଇଁ ଭଲ୍ ଲାଗ୍ବାର୍ ବଏଲା ବେଲେ ତାର୍ ଲାଗି ହେଟା ବରା ଯୁଡ଼େ ତାର୍ ଲାଗି ଖାଲି କରିଦେଲି। ତ ଶୀତ୍ ମାସେ ଯେତେ ବି କାମ୍ କର, ଟାଇମ୍ କମ୍ ପଡ଼ିଯାଉଛେ। ଯେତେବେଲେ ଉଠଲେ ବି ଶୁଇ ନାଇଁ ହୁଏ, ଆଉ ଟିକେ ଶୁଇମି ବଲବ ବେଲେ ପୁରା ସକାଲ୍ ପାଇଯାଉଛେ, ଆଉ କାମ୍ ଆଉ ନାଇଁ ହେବାର୍ ନ। ଆମର୍ ଶୁନ୍ ଶୁନ୍ ତ ଲେଟ୍ ବି ହେସି। ଆଉ ମୁଇଁ ଦୁକାନ୍ 9 ବଜେ ମୁଇଁ ଘରକେ ଯାଏସିଁ, 9:30କେ ଦୁକାନ୍ ବନ୍ଦ କରସୁଁ, ତାର୍ ବାପା ବସିଥିସନ୍। ତାର୍ ପରେ ଖାଇବାର୍ଟା ସବୁ ରେଡ଼ି କରି କରି ଖାଇ ସାରୁନ୍ ସାରୁନ୍ ପୁରା 11 ଉପରେ ହେସି। ଆଉ ଫୋନ୍ ଫୁନା ଟିକେ ଦେଖିକରି 12 ବାଜି ଯାଉଛେ। ଘଣ୍ଟେ କି 2 ଘଣ୍ଟା ନ ଶୁଇବ, ଝୁମରା ଛାଡ଼ି ଯାଏସି, ଶୁଇ ହେଇଯିବା ଭେଲ୍ ବୋଲି। ତ ବଡ଼େପୁରୁ ଉଠବାର୍ ଲାଗି ସ୍କୁଲ୍ ପଠେଇ ନେସଇ, ମତେ ହେରୁ ଝୁମରା ଲାଗ୍ସି ବି। ତ ଇଟା ରୁଟି କରି ସାରଲି ଆଉ ଗରମ୍ ତାୱା ଥି ପାତଲଘଣ୍ଟା, ମୂଲା ଅଛେ ବେଲେ ପାତଲଘଣ୍ଟା ଯୁଡ଼େ ଭାଜି ନେସି କହେଲି, ଚିଟକିଲେ ଭଲ୍ ଲାଗ୍ସି ପାତଲଘଣ୍ଟା ଆଉ ମୂଲା। ବରି ବି ଭାଜି କରି ବି ରଖିଥିସି, ସେଟା ବି ଚିଟକି ନେସି ସେ ସାଙ୍ଗେ। ମତେ ତୁନ୍ ତରକାରୀ ନୁ ଚିଟକା ମୋର୍ ବହୁତ୍ ପସନ୍ଦ ଏ। ତାର୍ ବାପା ମତେ ହେଥିର୍ ଲାଗି ରାଗ୍ ହଉଥିସନ୍, କେନ୍ସି ତୁନ୍ ତରକାରୀ ଦୁହି ମା ପୁଅକୁ ନାଇଁ ରୁଚେ ବୋଲି। ତରକାରୀଟା ମତେ ହେତ୍କି ଭଲ୍ ନାଇଁ ଲାଗେ, ବାବୁ ବି ତରକାରୀକେ ନାଇଁ ଖାଏ। ଖାଏସି ମୁଇଁ ହେନ୍ତା ସେମି ହେନ୍ତାଟା ମାନେ ଭଲ୍ ଲାଗ୍ସି। କୁବି, ପୁଟଲ୍ ତରକାରୀ ଟିକେ ମତେ ପସନ୍ଦ ନାଇଁ ଲାଗେ। ତ ଇଟା ଗରମ୍ ତାୱା ଥି ପାତଲଘଣ୍ଟା ଯୁଡ଼େ ଦେଇନେଲି। ତ ଇଟା ଥିଲା ଆଜିର ଭିଡିଓ। ଭିଡିଓ କେନ୍ତା ଲାଗଲା ଯେ ବତାବେ। ଆମର୍ କାମ୍ ତ ଇଟା ଏ, ବେଲେ ଯେନ୍ କାମ୍ କରୁଛେଁ ସେଇ ଜିନିଷ୍ ଥି ତ ଭିଡିଓ ବନାମି, ଆଉ ବାହାରିଆଟା କାଣା ଦେଖେଇ ପାରମି ହେଲେ? କେନ୍କେ ଯାଉଥିଲେ ଆଉଥିଲେ ଗୁଟେ ଗୁଟେ ଛାଡ଼ି ନେସି। ଆଉ ଏତ୍କି ଭିତରେ ମୋର୍ କାମ୍ ସରିଯାଏସି, ଦୁକାନ୍ ଆଉ ରନ୍ଧା ଘର୍। ଆଉ ସଖାଲୁ ଉଠବ କି ରନ୍ଧା ଘରୁ ଡ୍ୟୁଟି ଷ୍ଟାର୍ଟ ହେସି, ଆଉ ରନ୍ଧା ଘରେ ହିଁ ଖତମ୍ ହେସି। ଜଲ୍ଦି ଜଲ୍ଦି ଇଟା କାମ୍ ଉସରେଇ କରି ଫେର୍ ଦୁକାନ୍କେ ଯିମି। ତ ଏଟା କୁବି ବହୁତ୍ଟେ ହେଇଯାଇଥିଲା ବେଲେ ଏଟା ଅଧାକେ ସନ୍ତୁଲି କରି ଏଟାକେ ଭାଜି ନେମି ସେଟା। ରାତି ଖାଇନେମୁ ସେଟା, ଆଉ ତରକାରୀ ଇହାଦେ ଖାଇନେମୁ। ବେଲେ ଜଣେ ଦେଇଥିଲେ ହେନ୍ତା କୁବି, ବେଲେ ହେଥିର୍ ଲାଗି ଗୁଟେ କୁବି କାଟି ନେଲି ଯେ ବହୁତ୍ଟେ ହେଇଗଲା। ତରକାରୀ କରବ ଦୁଇ ଜଣ ବେଲେ ତରକାରୀ ତ ହେନ୍ତେ ବି କିହେ ନାଇଁ ଖାଉଁ। ବେଲେ ତରକାରୀ ବେଶୀ ହେଇଯାଏସି ବୋଲି ହେଟା ଅଧା କୁବିକେ ଖାଲି ସନ୍ତୁଲି ନେମି, ବେଲେ ସେଟାକେ ରାତି ଖାଇନେମୁ। ସୁର୍ଷୋ ମିର୍ଚା ହଲ୍ଦି ଟିକେ ଦେଇନେମି। ତ ଭିଡିଓକେ କଣ୍ଟିନ୍ୟୁ କରିଥାଉଁ। ଆଉ ଏନ୍ତା ଭିଡିଓ ଆଗ୍କେ ଫେର୍ ଦେଖବାର୍କେ ପାଏମା। ନେକ୍ସଟ ଭିଡିଓରେ ଫିର୍ ଦେଖା ହେମା। ବାଏ।